ଆଏଜ୍ ଠାନୁ 100 ମିଲିୟନ ବରଷ ଆଗରୁ ପୃଥିବୀର ନଜାରା ଗୁଟେ ଅଲଗା ଥିଲା। ମନୁଷ୍ ମାନକର୍ କିଛି ନାମ ନିଶାନ ନି ଥାଇ, ଆଉ କିଛି ଭୟଙ୍କର ଜୀବମାନେ ପୃଥିବୀରେ ରାଜ କରୁଥିଲେ। ଡାଇନୋସର୍ସ। ଏନ୍ତା ଡାଇନୋସର୍ସ ଯେନ୍ ମାନେ ବିଲ୍ଡିଂ ମାନକର୍ନୁ ବି ଡେଙ୍ଗା ଥିଲେ। ଡାଇନୋସର୍ସ ମାନକର୍ ଚମଡ଼ା ବହୁତ ଟାନ୍ ଥିଲା। ଇ ଡାଇନୋସର୍ସ ମାନକର୍ ରଫ୍ତାର ଏତେ ସ୍ପିଡ୍ ଥିଲା ଯେ 90 କିଲୋମିଟର ପ୍ରତି ଘଣ୍ଟାରୁ ବି ଅଧିକା ସ୍ପିଡ୍‌ରେ ଦୌଡ଼ି ପାରୁଥିଲେ। 170 ମିଲିୟନ ବରଷରୁ ବି ଅଧିକା ବରଷ ରାଜ କଲେ ଏମାନେ ପୃଥିବୀରେ। ବାକି ଦିନେ ଗୁଟେ ଏନ୍ତା ଘଟଣାଟେ ଘଟି ଯାଏସି ଯେ ଡାଇନୋସର୍ସ ମାନେ ପୁରା ପୃଥିବୀରୁ ଲୋପ ପାଇ ଯାଏସନ୍। ଆକ୍ଚୁଆଲି କାଣା ହେଇଥିଲା ଆଉ କେନ୍ତା କରି ହେଇଥିଲା ଯେ ସବୁ ଡାଇନୋସର ପୃଥିବୀରୁ ଗାୟବ ହେଇଗଲେ? ଆସୁନ୍ ଜାନ୍ମା। As it gets closer to the planet, the Earth's gravitational pull gets stronger. They now can't see what's headed their way. ଆସୁନ୍ ବୁଝମା ଆମର୍ ଇ ଭିଡିଓରେ ଡାଇନୋସର ମାନକର୍ ଅନ୍ତ କେନ୍ତା କରି ହେଇଥିଲା, ଆଉ ତାର୍ ପରେ ଜାନ୍ମା ପୃଥିବୀରେ ସବୁ ପଶୁ ପକ୍ଷୀ ଆର୍ ମନୁଷ୍ ମାନେ କେନ୍ତା କରି ସୃଷ୍ଟି ହେଇଥିଲେ। ଆସୁନ୍ ଟପିକ୍‌କେ ଯିମା। ଡାଇନୋସର ଶବ୍ଦର ଉତ୍ପତ୍ତି ଗ୍ରୀକ୍ ଶବ୍ଦରୁ ହେଇଥିଲା, ଯେନ୍ଟା ଡିନସ୍ ପ୍ଲସ୍ ସୋରସ୍ ଥିଲା। ଡିନସ୍ ବେଲେ ଟେରିବୁଲ୍ ଆଉ ସୋରସ୍ ବେଲେ ଲିଜାର୍ଡ। ଟେରିବୁଲ୍ ଲିଜାର୍ଡ ବେଲେ ଇତାର୍ ମାନେ ଭୟାନକ ଝିଟପିଟି। ଇ ଶବ୍ଦକେ ପହେଲା ଥର 1841 ମସିହାରେ ବ୍ୟବହାର କରାଯାଇଥିଲା। କାଏଁଯେ ବେଲେ ଇ ସମୟରେ ପହେଲା ଗୁଟେ ଡାଇନୋସରର ଫସିଲ୍ସ ବା ଜୀବାଶ୍ମ ମିଲିଥିଲା। ରିଚାର୍ଡ ଓନ୍ ବୋଲି ଗୁଟେ ବୈଜ୍ଞାନିକ ଥିଲେ, ଯିଏ କି ପହେଲା ଥର ଡାଇନୋସର ଶବ୍ଦକେ ପ୍ରୟୋଗ କରିଥିଲେ। ଆଉ ଇ ସମୟରେ ଲୋକମାନେ ନି ଜାନିଥାଇ ଯେ ଡାଇନୋସର କାଣା ଏ ଆଉ କେନ୍ତା ଦିସ୍ସି ବୋଲି। ତ ପହେଲାରୁ ଯେନ୍ ଚିତ୍ରମାନେ ବନା ଯାଇଥିଲା ଡାଇନୋସର ମାନେ କେନ୍ତା ଦିଶୁଥିବେ ବୋଲି, ସେ ଚିତ୍ରମାନେ ଆଜିର ଠାନୁ ବହୁତ ଅଲଗା ଥିଲା। ମେଗାଲୋସରସ୍ ଡାଇନୋସର, ଯାହାର ଜୀବାଶ୍ମ ସବୁଠାରୁ ପହେଲା ମିଲିଥିଲା, ଇତାର ପହେଲା ଚିତ୍ର କେନ୍ତା ଦିଶୁଥିଲା ଦେଖୁନ୍। ଆଉ କେତେ ବରଷ ପରେ ଯେନ୍ତା ବୈଜ୍ଞାନିକ ମାନେ ଟିକେ ଟିକେ ଜାନଲେ ଡାଇନୋସର ମାନକର୍ ବାବଦେ, ସେମାନେ ଚିତ୍ରକେ ଟିକେ ଟିକେ ରିଅଲିଷ୍ଟିକ ବନାବାର୍‌କେ ଚେଷ୍ଟା କଲେ। ଆଉ ଏଭେ ଯେନ୍ଟା ବନା ଯାଇଛେ ସେଟା ଏନ୍ତା ଦିଶସି। ଆଏଜ୍ ତକ୍ 10,000ରୁ ବି ଅଧିକା ଡାଇନୋସର ମାନକର୍ ଜୀବାଶ୍ମ ନୁରି କରି ବାହାର କଲେନ ଆଉ 900ରୁ ବି ଅଧିକା ସ୍ପିସିସ୍‌ର ଡାଇନୋସର ଚିହ୍ନଟ କରାଗଲାନ। ଆପଣ ମାନକୁ ଲାଗୁଥିବା କି ଆର୍ କେତେ ନୂଆ ଜିନିଷ ଆମେ କୁଡ଼ି କରି ନୁରି ପାରମା ବୋଲି। ବାକି 2003ରୁ 2024 ମସିହା ତକ୍ ପ୍ରତି ବରଷ 45ରୁ ବି ଅଧିକା ନୂଆ ପ୍ରଜାତିର ଡାଇନୋସର ମାନକର୍ ଜୀବାଶ୍ମ ମିଲସି। ତ ପାଲିଓଣ୍ଟୋଲୋଜିଷ୍ଟ ମାନକର୍ କାମ ଏଭେ ବି ନି ସରବାର୍ ତେଲ୍। ଇ ଫଟୋ ଦେଖୁନ୍, ଯେନ୍ଟା 2021 ମସିହାରେ ନୂଆ ଡାଇନୋସର ଚିହ୍ନଟ କରାଯାଇଥିଲା। ଓଭରଅଲ୍ କହେମା ବେଲେ ଆମେ ବହୁତ ଜାନିଛୁଁ ଆଜିର୍ ଦିନରେ ଡାଇନୋସର ମାନକର୍ ବାବଦେ। ବାକି ଆସୁନ୍ କାହାନୀର୍ କଥା ମୂଲରୁ ମୂଲ କର୍ମା, ମୂଲ ସମୟକେ ଯାଇକରି, ବହୁତ ମିଲିୟନ ବରଷ ପଛକେ ଘୁଚି କରି। ବୈଜ୍ଞାନିକ ମାନକର୍ ହିସାବେ ପହେଲା ଡାଇନୋସର 230 ମିଲିୟନ ବରଷରୁ 240 ମିଲିୟନ ବରଷ ଆଗରୁ ଆବିର୍ଭାବ ହେଇଥିଲା। କାଏଁଯେ ବେଲେ ଯେନ୍ ସବୁଠାରୁ ପୁରୁଣା ଜୀବାଶ୍ମ ଡାଇନୋସରର ବୈଜ୍ଞାନିକ ମାନକୁ ମିଲିଛେ, ସେଟା 230 ମିଲିୟନ ବରଷ ପୁରୁଣା ଆଏ, ଆର୍ ସେଟା ଆଫ୍ରିକାରେ ମିଲିଥିଲା। ସେତେବେଲେ ପୃଥିବୀ ଆଜିର ତୁଳନାରେ ବହୁତ ଅଲଗା ଥିଲା। ଆଜ୍ ଯେନ୍ ଦେଶ ମାନେ ଆପଣମାନେ ଦେଖୁଛନ୍, ଏସିଆ, ଆଫ୍ରିକା, ଅଷ୍ଟ୍ରେଲିଆ, ୟୁରୋପ, ସେତେବେଲେ ଇ ସବୁ ଦେଶ ମାନେ ଗୁଟେ ସାଙ୍ଗେ ମିଶିକରି ଥିଲେ। ଖାଲି ବଡ଼ ମାଲଦ୍ୱୀପଟେ ଥିଲା, ଯାହାର ନାଁ ଥିଲା ପାଞ୍ଜିଆ, ଯେନ୍ଟା ଆମେ +2 ଇତିହାସରେ ପଢ଼ି ସାରିଛୁଁ। ବୈଜ୍ଞାନିକ ମାନକର୍ ଅନୁସାରେ ପେଞ୍ଜିଆ ଏନ୍ତା ଦିଶୁଥିଲା। ଆଜ୍ ଯେନ୍ ଦେଶ ମାନେ ଅଛନ୍, ସେଟା କେନ କେନ୍ତା ଥିଲା ଦେଖି ପାରୁଥିବେ। ଇ ସମୟରେ ପୃଥିବୀର ଜଲବାୟୁ ବହୁତ ଶୁଖା ଥିଲା ଆରୁ କମ୍ ବର୍ଷା ହଉଥିଲା। ଇ ସମୟକେ ଟ୍ରାଏସିକ୍ ପିରିୟଡ଼ ବୋଲି ନାଁ ଦିଆଯାଇଛି। ଗୁଟେ ଏନ୍ତା ସମୟ ଯେତେବେଲେ ଡାଇନୋସର ମାନକର୍ ଜନମ ହେବାଟା ଷ୍ଟାର୍ଟ ହେଇଥିଲା। ଡାଇନୋସର ମାନେ ଧୀରେ ଧୀରେ ପୃଥିବୀକେ ଆସବାର୍‌କେ ଲାଗିଥିଲେନ। ଟ୍ରାଏସିକ୍ ପିରିୟଡ଼ରେ ଯେନ୍ ଡାଇନୋସର ମାନେ ଥିଲେ, ସେଟା ଏନ୍ତା ନି ଥାଇ ଯେନ୍ତା ଆପଣମାନେ ଭାବୁଛନ୍। ସେମାନେ ବହୁତ ଛୋଟ୍ ଥିଲେ, ସେମାନକର୍ ସାଇଜ୍ ଖାଲି 2 ମିଟର ଥିଲା। ଇଓରାପ୍ଟର ଗୁଟେ ଏନ୍ତା ଡାଇନୋସର ଯେନ୍ ମାନେ ଇ ସମୟରେ ଥିଲେ, ଆଉ ଇ ଡାଇନୋସରକେ ବାକି ଡାଇନୋସର ମାନକର୍ ପୂର୍ବପୁରୁଷ ବୋଲି କୁହାଯାଏସି। ଇ ସମୟରେ ଯେନ୍ ପ୍ରଧାନ ଜୀବମାନେ ଜମିରେ ଦିଶୁଥିଲେ, ସେମାନେ ଗୁଟେ ଗୁଟେ ବଡ଼ ବଡ଼ ସରୀସୃପ ଥିଲେ। ଇମାନକର୍ ଭିତରୁ କେତେଟା ସରୀସୃପ ବହୁତ କ୍ୟୁଟ୍ ଦିଶୁଥିଲେ, ଯେନ୍ତା କି ଇତାକେ ସବୁ କେଛୋ ମାନକର୍ ପୂର୍ବପୁରୁଷ ବୋଲି କୁହାଯାଏସି। ଟ୍ରାଏସିକ୍ ପିରିୟଡ଼ରୁ ଟିକେ ଆଗକେ ଗଲେ କାଣା ହେସି କି ପାଖାପାଖି 201 ମିଲିୟନ ବରଷ ଆଗରୁ ପୃଥିବୀ ଧୀରେ ଧୀରେ ବଦଲିବାର୍‌କେ ଲାଗଲା। ତାରପରେ ଟ୍ରାଏସିକ୍ ପିରିୟଡ଼ ସରଲା ଆଉ ଅଚାନକ ପୃଥିବୀର ଜଲବାୟୁ ପରିବର୍ତ୍ତନ ହେଲା। ଯେନ୍ ଇ ପେଞ୍ଜିଆ ଥିଲା, ଇଟା ଖଣ୍ଡ ଖଣ୍ଡ ହେବାର୍‌କେ ଲାଗଲା। ସେ ମାଲଦ୍ୱୀପରେ ବଡ଼ ବଡ଼ ଫାଟ ଫାଟଲା ଆର୍ ବଡ଼ ବଡ଼ ଜ୍ୱାଲାମୁଖୀ ମାନେ ଫାଟଲା, ଯାହାର୍ ଲାଗି କାର୍ବନ ଡାଇଅକ୍ସାଇଡ୍ ଆଉ ସଲଫର ଡାଇଅକ୍ସାଇଡ ରିଲିଜ ହେଲା, ଯେନ୍ଥିର୍ ଲାଗି ପୃଥିବୀରେ ବହୁତ ତାପମାତ୍ରା ବଢ଼ଲା। ତାରପରେ ସଲଫର ଡାଇଅକ୍ସାଇଡ ଆଉ ଏରୋସୋଲ୍ସ ଯାଇକରି ବାୟୁମଣ୍ଡଳରେ ମିଶଲା, ଯାହାର ଲାଗି ସୂର୍ଯ୍ୟ କିରଣ ପୃଥିବୀକେ ନି ପହଞ୍ଚି ପାରଲା ଆଉ ପୃଥିବୀ ଫେରି ଧୀରେ ଧୀରେ ଥଣ୍ଡା ହେବାର୍କେ ଲାଗଲା। ସମୁଦ୍ରର ପାନିର ଏସିଡିଟି ବି ବଢ଼ିଗଲା। କାଣା ହେଲା କି ବହୁତ ସ୍ପିଡରେ ଜଲବାୟୁ ପରିବର୍ତ୍ତନ ହେଲା ଆଉ ଇ ସମୟରେ ଯେନ୍ ପଶୁମାନେ ଥିଲେ ତାଙ୍କର୍ ବଞ୍ଚିବାରଟା ମୁସ୍କିଲ ହେଇଗଲା। ବହୁତ ବରଷ ତକ୍ ଏନ୍ତା ଜଲବାୟୁ ପରିବର୍ତ୍ତନ ଲାଗି ବହୁତ ଜୀବ ମରିଗଲେ ଆଉ ମେନ୍ କରି ଖାଲି ଡାଇନୋସର୍ସ, କେଛୁ, ମଗର ଆଉ ଆର୍ଲି ମ୍ୟାମଲ୍ସ ମାନେ ବଞ୍ଚିଲେ। ଆରୁ ଇ ଇଭେଣ୍ଟକେ ଟ୍ରାୟାସିକ୍ ଜୁରାସିକ୍ ଏକ୍ସଟିଙ୍କସନ୍ସ ଇଭେଣ୍ଟ ବୋଲି କୁହାଯାଏସି। ତାରପରେ ଟ୍ରାୟାସିକ୍ ପିରିୟଡ଼ ସରିଯାଏସି ଆଉ ଜୁରାସିକ୍ ପିରିୟଡ଼ ଷ୍ଟାର୍ଟ ହେସି। ଇ ଜୁରାସିକ୍ ପିରିୟଡ଼ ଷ୍ଟାର୍ଟ ହେସି 201 ମିଲିୟନ ବରଷରୁ 245 ମିଲିୟନ ବରଷ ତକ୍। ଜୁରାସିକ୍ ପିରିୟଡ଼ରେ ଡାଇନୋସର ସବୁଠାରୁ ପ୍ରଧାନ ଜୀବ ଥିଲେ ପୃଥିବୀରେ ଆଉ ଇଭଲ୍ୟୁସନ୍ ଦ୍ୱାରା ଡାଇନୋସର ମାନଙ୍କର ସାଇଜ୍ ବହୁତ ବଡ଼ ବଡ଼ ହେଇଥିଲା, ଯେନ୍ତା କି ଟାଇଟାନୋସରସ୍। ଇ ଡାଇନୋସର ପାଖାପାଖି 165 ମିଲିୟନ ବରଷ ଆଗରୁ ଥିଲେ। ଇମାନଙ୍କର ଓଜନ 15,000 କେଜି ଥିଲା ଆଉ 15 ମିଟର ତକ୍ ଇମାନେ ଲମ୍ବା ଥିଲେ। କିଛି ଆହୁରି ଆଇକନିକ୍ ଡାଇନୋସର ଯେନ୍ ମାନେ ଇ ସମୟରେ ଥିଲେ, ବ୍ରୋଣ୍ଟୋସରସ୍, ବ୍ରାକିଓସରସ୍, ଡିପ୍ଲୋଡୋକସ୍ ଆଉ ଷ୍ଟେଗୋସରସ୍। ଇ ଜୁରାସିକ୍ ପିରିୟଡ଼ରେ ଉଡ଼ଲା ଡାଇନୋସର ମାନଙ୍କର ବି ଏଣ୍ଟ୍ରି ହେସି। ଇ ସମୟରେ ଆମର ଯେନ୍ ପାଞ୍ଜିଆ ଥିଲା ମାଲଦ୍ୱୀପ, ସେଟା ଦୁଇ ଖଣ୍ଡ ହେଇଯାଇଥିଲାନ, ଦୁଇଟା ଛୋଟ ଛୋଟ ମାଲଦ୍ୱୀପ, ଗୁଟେ ଲରେସିଆ ଆଉ ଗୁଟେ ଗୋଣ୍ଡୱାନାଲ୍ୟାଣ୍ଡ। ତାରପରେ ଗୁଟେ ପିରିୟଡ଼ ଆସଲା, ଯେନ୍ଟା ଡାଇନୋସର ମାନଙ୍କର ଭଲ୍ ପିରିୟଡ଼ ଥିଲା, ସେଟା ଦ କ୍ରେଟିସିୟସ୍ ପିରିୟଡ଼। କେଁ ଯେ ବେଲେ ଇ ସମୟରେ ଡାଇନୋସର ମାନଙ୍କର ଡାଇଭରସିଟିରେ ଏକ୍ସପ୍ଲୋଜନ ଦେଖବାର୍କେ ମିଲିଥିଲା। ବହୁତଟେ ନୂଆ ପ୍ରକାରର ଡାଇନୋସର ମାନେ ଇ ସମୟରେ ଆସବାର୍କେ ଲାଗିଥିଲେ। କ୍ରେଟିସିୟସ୍ ପିରିୟଡ଼ ସବୁଠାରୁ ଲମ୍ବା ପିରିୟଡ଼ ଥିଲା। ଇ ପିରିୟଡ଼ 145 ମିଲିୟନ ବରଷର ମୂଲ ହେସି ଆରୁ 65 ମିଲିୟନ ବରଷ ତକ୍ ଚାଲସି। ବହୁତ ପ୍ରକାରର ପୂର୍ବଜ ମାନେ ବି ଆବିର୍ଭାବ ହେଇଥିଲେନ ଇ କ୍ରେଟିସିୟସ୍ ପିରିୟଡ଼ରେ। ଆଉ ସବୁ ପ୍ରକାରର ଡାଇନୋସର୍ସ ଯେନ୍ଟା ଆପଣମାନେ ଇମାଜିନ୍ କରିପାରୁଥିବେ, ଇ ସମୟରେ ଥିଲେ। ରାପ୍ଟର୍ସ, ଆର୍ମର୍ଡ, ବଡ଼ ବଡ଼ ହାର୍ବିଭୋରସ୍ ଡାଇନୋସର୍ସ, ଟେନୋସର୍ସ, ଯେନ୍ଟା ସବୁଠାରୁ ବଡ଼ ଡାଇନୋସର୍ସ, ଆର୍ଜେଣ୍ଟିନୋସରସ୍, ଯାହାର ଓଜନ 77 ଟନ୍ ତକ୍ ଥିଲା, ଆଉ ଟିରେକ୍ସ, ଯେ 70 ଫୁଟ ଲମ୍ବା ଥିଲା। ଘାସର ଆବିର୍ଭାବ 70 ମିଲିୟନ ବରଷ ଆଗରୁ ହେଇଥିଲା, ବାକି ଆରୁ ବହୁତଟେ ଗଛକୁଟ ସେ ସମୟରେ ଥିଲା। ଆପଣମାନେ ଦେଖିପାରୁଥିବେ ଯେ କ୍ରେଟିସିୟସ୍ ପିରିୟଡ଼ ଡାଇନୋସର ମାନଙ୍କର ବହୁତ ଭଲ୍ ଦିନ ଥିଲା। ନୂଆ ନୂଆ ପ୍ରଜାତିର ଆବିର୍ଭାବ ହଉଥିଲା ଆଉ କେନ୍ସି ଅଲଗା ପଶୁ ନି ଥାଇ ଯେ ଡାଇନୋସର ମାନକୁ ବିଟ୍ କରିପାରବା। ତ ଡାଇନୋସର ମାନେ ବହୁତ ଆରାମ ସେ ପୃଥିବୀରେ ରାଜ କରୁଥିଲେ, ସବୁ ଭଲ୍ ଚାଲିଥିଲା। ବାକି ଦିନେ କିଛି ଗୁଟେ ଏନ୍ତା ଘଟଣାଟେ ଘଟଲା ଯେ ସବୁ ଡାଇନୋସର ଖତମ ହେଇଗଲେ। କାଣା ହେସି ସେ ଦିନେ ଆର୍ କେଁଥିର୍ ଲାଗି ଡାଇନୋସର ବିଲୋପ ହେଇଯାଏସି, ଜାନମା ପାର୍ଟ 2ରେ। ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ ଭିଡ଼ିଓକେ ଲାଇକ୍ କରି କରି ପାର୍ଟ 2 ଦେଖବାର୍କେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ବି ଦବେଇ ଦେବେ।